କେଡ଼େ ମୁସ୍କିଲେ ହେତେ ପଏସା କମେଇଥିଲି। ଟିକେ ଦମ୍ ଧର ସାର୍। ନା ହେବାରେ ମୋର୍ ପଏସା। ରାଇଜର ମୁଖ୍ୟମନ୍ତ୍ରୀ ହେଇକରି କାନ୍ଦବ ବୋଲେ ଲୁକେ କାଁ ବଲବେ ସାର୍? ହେ ପଏସାଟା କେନ୍ତା କରି ବାହାର କରମା, ସେଥିର୍ ଚିନ୍ତାଟା କଲେ ସିନେ ହେତା। ଓ, ଖାଲି କଏଁ କଏଁ ହେଲେ କାଁ ହେବା? ତୋର୍ ଆଡ଼ୁ ଗୁଟେ ତାମିଲ ଆଇଡିଆ ବାହାର କରିନ ବୋ, ମୋର୍ ମୁଡ଼େ ତ କିଛି ନାଇଁ ଢୁକବାର୍ ହାୟ ରେ। ଆଇଡିଆ ଅଛେ ଯେ ତମେ ଓଡ଼ିଶାର ବୋଲିକରି ଖରାପ ଭାବବ କାଁ ବୋଲଛେଁ। ଆଇଲା ଗଲା ବାଇଗଣ ପଲହା, ମୁଇଁ ଖରାପ ଭାବଲେ କି ନି ଭାବଲେ ତୋର୍ ଉପରେ କେଟା ଗଲା, ତୁଇ ତ କହେବୁ। ହାଡ଼କେ ଟିକେ ଚାଲ୍, କିଏ କିଏ ଶୁନିଦେବେ। କାଇଁ ପ୍ରକାରର ତାମିଲ ଆଇଡିଆ କହେବୁ ଯେ ଇନେ କହ, ହେଲେ ମୋର୍ ପଏସା ବାହାରବାର୍ କଥା। ଜଗନ୍ନାଥ ମହାପୁରୁକେ ବୁଲାମା କାଁ ବୋଲଛେଁ। ପୁରା ଓଡ଼ିଶା ଯାକ ଘର ଘର ବୁଲାମା ବୋଲେ ସବୁ ପଏସା ବାହାରିକରି ବଲି ଯିବା। ହଁ, ଏ ବୁଆ, ହେ ଆଇଡିଆଟା ବଢ଼ିଆ ଅଛେ ବୋ, ସବେ ପଏସା ଦେବେ। ଆଇଡିଆ ମସ୍ତ। ଭଗବାନକେ ବୁଲାମା, ଲୁକ୍ ଖରାପ ନି ଭାବନ୍ ତ। ଏ ବୁଆ ହୋ, ଖରାପ ଭାବଲେ କାଇଁ ନା ହେଇଗଲା, ଆମକୁ ତ ଆମର ପଏସା ମିଲଲେ ହେଲା। ଦେଖୁଛୁ କି ନି, ଇଲେକସନ ପଲେଇ ଆସଲାନ, ଯଦି ହାରି ହୁରା ଗଲୁ ବୋଲେ ଖାତାରେ 200-400 କରୋଡ଼ ନି ରଖିଥିଲେ କେନ୍ତା କରି ଚଲବୁ? ଖେତେ ହଲ୍ ଧରବୁ କାଁ ରେ ଗେଜୁଆ ମୁହାଁ? ହଉ ଠିକ୍ ଅଛେ, ମୁଇଁ ଡିକ୍ଲାର କରୁଛେଁ ତେନେ। ଆମର ଭଗବାନକେ ଭିକ୍ ନାଇଁ ମଗାବାର କଥା। ଜୟ ଜଗନ୍ନାଥ। ଏ ଦେ ଆଜ୍ଞା, ଆମର ଦଲର ନେତା ଦୁଇଟାକେ ଡାକି ଆନିଛେଁ, ଏମାନେ ସବୁଆଡ଼େ ପ୍ରଚାର କରବେ। ହଁ, ଶୁନ, କହିଦଉଛେଁ, ଜଗନ୍ନାଥ ମହାପୁରୁକେ ଗାଁ ଗାଁ ବୁଲାବ ଆର୍ ସବୁ ପୋଷ୍ଟରଟେ ତ ବନାବାକେ ପଡ଼ବା ସାର୍। ତମର ପଟ ଦେମୁ କି ନି ବୋଲଛୁଁ। ଲୋକମାନେ ତ ପୁରୀ ଆସିକରି ଜଗନ୍ନାଥ ଭଗବାନକେ ଦର୍ଶନ କରି ନାଇଁ ପାରବା। ଏଥିର୍ ଲାଗି ଜଗନ୍ନାଥ ମହାପୁରୁ ପାଖରେ ତମର ପଟଟା ବି ଦେଲେ ଲୋକମାନେ ଭାବତେ ସରକାର ଦୟାରୁ ଆମେ ଜଗନ୍ନାଥ ଭଗବାନକେ ଘରେ ଥାଇକରି ଦେଖି ପାରଲୁ ବୋଲି ଖୁସିରେ ଭୋଟ ଦେବେ। ଏକ ନମ୍ବର ଆଇଡିଆ। ମୋର୍ ଦଲର ନେତା ମାନେ ବନେ ହୁସିଆର ଅଛ ବୋ, ପଏସା ସାଙ୍ଗେ ଭୋଟ ଫ୍ରି। ହଏ ଯେ, ମୋର୍ ସାଙ୍ଗେ ମୋର୍ ତାମିଲ ବାଲାର ଫଟୋ ବି ଦେଇଦେବ, ହେଟା ପରେ ହଉଛେ ମୋର୍ ଭୁଜନି ହାତର ଅସ୍ତ୍ର। ହଏ ହୋ ନିର୍ବୁଦ୍ଧିଆ ସରକାର, ଆମର ଭଗବାନକେ ତୁମକୁ ଭିକ୍ ମଗାବାର ଲାଗି କିଏ କହେଲା ହୋ? ତମେ ଆମର ଓଡ଼ିଶାର ହେଇକରି ଓଡ଼ିଶାର ଭଗବାନକେ ତମେ ଭିକ୍ ମଗଉଛ। ଧିକ୍ ହୋ ତୁମର ଜୀବନକେ ମାଏକେ, ମରି ମୁରା ହେଲେ ଯାଇ ତ ବିଷ ଖାଇକରି। ତମେ ଆମର ଓଡ଼ିଶାକେ ଭଲ ପାଉଥିଲେ ଏନ୍ତା କାମ ନାଇଁ କରିଥିତ। ତମେ ଆମର ଓଡ଼ିଶାର ନୁହେଁ ତା ହୋ। ଖରେ, ମୁଇଁ ଓଡ଼ିଶାର କାଁ କରି ହେତି? ଓଡ଼ିଶାର ହେଇଥିତି ବଏଲେ ଓଡ଼ିଆ ନାଇଁ କହେତି। ଆଗକେ ମୋର୍ ତାମିଲ ବାଲା ବି ଓଡ଼ିଆ ନାଇଁ କହେ। ହଁ ଯେ, ଏଥି ତମର କାଇଁ ମତଲବ ଅଛେ ଯେ ଭଗବାନକେ ଭିକ୍ ମଗଉଛ କୁହ ତ? ବଲାଙ୍ଗୀରେ ଯେନ୍ ମୋର୍ ମଦ ବିକା 400 କୋଟି ଟଙ୍କା ହଡ଼ପ କରାଗଲା, ହେ ପଏସାକେ ବାହାର କରବା ଲାଗି ଭିକ୍ ମଗଉଛେଁ। ଆର୍ ନିର୍ବୁଦ୍ଧିଆ ଭକୁଆ ଲୋକମାନକୁ ଘରେ ବସିକରି ଭଗବାନ ଦେଖଉଛେଁ ବୋଲିକରି ଭୋଟ ମାଗବାର ଲାଗି ବୁଦ୍ଧି କରୁଛେଁ। ହେଲେ ଆଇଡିଆଟା ତାମିଲ ବାଲା ଦେଇଛେ ବୋଲ ତ। ତମର ବୁଦ୍ଧିକେ ମାନବାକେ ପଡ଼ବା ହୋ ଆଜ୍ଞା ମାଏକି। ଯେ ଇଥର ଫେର୍ ଜିତଲ ବୋଇଲେ ଓଡ଼ିଶାରେ କାଣା କରବ? ଇଥର ଜିତଲି ବୋଇଲେ ଆମର ଓଡ଼ିଶାରେ ମଦ ବିକାଶଟା ଫୁଲ ଭାବରେ ହେବା। କାହିଁ ଲାଗି ବୋଇଲେ ଆମର ଓଡ଼ିଶାର ଚାଷୀମାନେ ବହୁତ ଖଟୁଛନ୍, ମଦ ଢୁକେ ଢୁକେ ପିଇକରି ଆରାମ ସେ ଶୁଇ ପାରବେ। ଏସଏଚଜି ଗ୍ରୁପ ବାଲା ମାଇଝି ମାନେ ମତେ ସଭେ ଭୋଟ ଦେବ। ତମର ଘଏତା ମାନକୁ ଶସ୍ତାରେ ମଦ ପିଆମି, ନା ହେଲେ ମହଙ୍ଗା ଲାଗବା ଦେଖ।